ପଇସା ନାଇନ ବି ବୋଲୁ, ମୋର୍ ପାଖେ ଆଜକା ପଇସା ନାଇନ, ସେ ଯେବେ ହେବା ତାର ଦେବା, କିନ୍ତୁ ଇନ ଖାଇ ପିଇକି ସେ ଅଛେ। ଖାଇ ପିଇକି। ତ ଆଜି ଆମେ ଯେନ୍ଟା ବିଜେପୁରର ବ୍ଲୁ ଷ୍ଟାର, ବ୍ଲୁ ଷ୍ଟାର ବୋଲେ ତାକର ନାଁରେ ହୋଟେଲଟା ଚଲୁଛେ, ହୋଟେଲ ବୋଲେ ଗୋଟେ ସଂସ୍ଥା ଟାଇପର ଚଲୁଛେ। ତାଙ୍କୁ ପଚରାମା, ଦେଖମା 10 ଟଙ୍କାରେ ଯେନ୍ଟା କି ଭାତ ଆଉ ଡାଲମା। ଆପଣଙ୍କର ନାଁଟା କାଣା? ବୁଲୁ ବେହେର। ଆପଣ ଇ ଯେନ୍ ସଂସ୍ଥା ଟାଇପର ଖୋଲିଛନ୍, 10 ଟଙ୍କାରେ ଭାତ ଡାଲମା, ତ କେନ୍ ହିସାବେ ଖୋଲିଛନ୍ ଆଉ କାଣା କାଣା ରହୁଛେ, ଇଏ କହିବେ। ଇଟା ତାର୍ ମାନେ ମୋର୍ ନିଜର ପାଣ୍ଠି, ନିଜର ତାର୍ ମାନେ ଯେନ୍ କମାନି ହଉଛେ, ସେ ହିସାବେ ମୁଇଁ ଖୋଲିଛେଁ। ଆଉ ଲୋକଙ୍କୁ ତାର୍ ମାନେ କମ୍ ଖର୍ଚ୍ଚରେ, ତାର୍ ମାନେ କମ୍ ପଇସାରେ ତାର୍ ମାନେ ସେମାନେ ପେଟ୍ ପୁରା ଖାଇ ପାରବେ। ତାର୍ ମାନେ ଆମର୍ ଷ୍ଟାଫ୍ ବି ରଖିଛେଁ, ଯେନ୍ତା ତାର୍ ମାନେ କାଉଣ୍ଟରରେ ବସନ୍ ଟିକେଟ୍ ଟୁକା ନେବାର୍ ଲାଗି, ଆଉ ଗୁଟେ ଷ୍ଟାଫ୍ ଅଛନ୍ ଯେ ତାର୍ ମାନେ ସେଲ୍ଫ ସର୍ଭିସ କରସନ୍, ଆଉ ଗୁଟେ ମିସ୍ତ୍ରୀ ଅଛନ୍ ଯେନ୍ଟା କି ତାର୍ ମାନେ ରନ୍ଧା ବଢ଼ା କରସନ୍, ଆଉ ଗୁଟେ ସହଯୋଗୀ ଅଛନ୍, ଆଉ ଗୁଟେ ସାଙ୍ଗଟେ ବି ଅଛନ୍, ସବୁବେଲେ ସହଯୋଗ କରସନ୍। ଏଇଟା ସାଦା ସବଜି। ସାଦା ସବଜି। ସାଦା ସବଜି। ଏଇଟା ଆମର ଡାଲମା। ଡାଲମାଟା ଏଇଟା। ଡାଲମା। ଆଉ ଏଇଟା ଆମର ସମ୍ବଲପୁରିଆ ହିସାବେ ଲେଥା। ଲେଥା, ହଁ। ଖଟା। ଆଉ ଏଇଟା ଭାତଟା କେନ୍ ଭାତଟା ଚାଉଲ? କାଶ୍ମୀରୀ କେଶରର 1 ନମ୍ବର ଚାଉଲରେ ତିଆରି ହୁଏ। କାଶ୍ମୀରୀ କେଶରର ଚାଉଲରେ ବନୁଛେ, ନମ୍ବର 1 ଯେନ୍ଟା କି। ଆଉ ଲୋ ସୁଗର ରାଇସ୍ ବି ଅଛି। ଆଉ ଇଆଡ଼େ ମେକିଂ ପ୍ରୋସେସ ତାକର ଇନ ସବୁ ଚାଲୁଛେ। ଲୋ ବଜେଟରେ ଯେନ୍ଟା ପ୍ରୋଭାଇଡ କରାଯାଉଛେ। ଏଟା କାଣା ବନୁଛେ ଏଟା? ଏଟା ଅଣ୍ଡା ମସଲା। ଅଣ୍ଡା ମସଲା। ଏଟା ଚିକେନ। ଚିକେନ। ଏଟା ଅଣ୍ଡା। ଏଟା ଅଣ୍ଡା। ସିଆଡ଼େ ମଟନ ବସୁଛେ। ଦେଖିପାରୁଥିବେ, ଏଠି ସ୍କୁଲ ପିଲାମାନେ ବି ଆସୁଛନ୍, ଯେନ୍ତା କି। ତ ଆଜି ଆମେ ପହଲା ଆଇଛୁଁ, ଆମେ ବି କାମ କରି ଆଇଛୁଁ। ହଁ। ପହଲା ଆଇଛୁଁ। ବେଲେ ଖାନାଟା କେନ୍ତା ଅଛି? ଖାନାଟା ଏକଦମ ଟପ୍ ଅଛି। ଟପ୍ ଅଛି। ଆଉ ପ୍ରାଇସଟା କେତେ ରହୁଛେ ଆର୍ କାଣା କାଣା ତମର ତେନ୍ ଅଛେ, ସେଟା କହିଦିଅ। ଆମର ଡିମାଣ୍ଡ ଠିକ୍ ଅଛେ, ଏନ୍ତା କିଛି ପ୍ରୋବ୍ଲେମ୍ ନା। ସାଧାରେ 10 ଅଛେ, ଆଉ ଚିକେନ କରିଦେଲେ 30। ହଁ। ସେ ଆଗକୁ ଯେନ୍ ଆଜ୍ଞା ଦଉଛନ୍, ତାକୁ ଧନ୍ୟବାଦ। ଏଥିରେ ଆମ ବିଜେପୁରରେ କେହି ନାଇନ, ଏତ୍କି ଦେବା ଲାଗି ଧନ୍ୟବାଦ। 10 ଟଙ୍କାରେ ଭାତ ଡାଲ ଦେବାର ଉଦ୍ଦେଶ୍ୟ ଆପଣଙ୍କର କାଣା? ସାର୍, ଲୋକ୍ ଖାଇ ପାରୁନ୍ ତାର୍ ମାନେ, କମ୍ ପଇସାରେ ତାର୍ ସମସ୍ତେ ଖାଇ ପାରୁନ୍, ଭଲ୍ ହିସାବରେ ତାର୍ ମାନେ ଖାଇ ପାରିବେ। କମ୍ ପଇସାରେ। କମ୍ ପଇସାରେ ଖାଇ ପାରିବେ। ଖାଇ ପାରବେ। ହୋଟେଲ ମାନକେ ଯେନ୍ତା ପ୍ରାଇସ୍ ହାଇ ରହୁଛେ, 50। ହୋଟେଲ ମାନେ ପ୍ରାଇସ୍ ହାଇ ରହୁଛେ, ସେ ଜାଗାରେ ତାର୍ ମାନେ ଲେବର ମାନେ ଖାଇ ନାଇଁ ପାରବା। ମୁଇଁ ଦେଖୁନ୍ ଗୁଟେ ମୁଇଁ ଅଲଗା କାମ କରସି, ମୋର୍ ଯେ ଲେବର ମାନେ ଦେଖିଛେଁ ଯେ ମାର୍କେଟରେ ତାର୍ ମାନେ ଏଇଟା ତାର୍ ମାନେ କେତେ ଦୁଃଖେ ଖାଉଛନ୍। କିଏ ଗୁଟେ ଭାତ ପଖାଲ ଧରିକି ଆସେ, ନୁନ୍ ମିର୍ଚା ଧରି ଘରେ ଧରିକି ଯାଇଥିବା, ତାର୍ ସକାଳ ପାଖେ କାମ କରି ହଉଛେ, ସକାଳ 8 ବାଜିଲେ ସେ କାମ କରି ହଉଛେ। ଦେଖିଲା ତାର୍ ଘରେ ତୁନ୍ ତରକାରୀ କରି ନାଇଁ ଦେ, ତ ସେ ନୁନ୍ ମିର୍ଚା ଟିକେ ଧରିକି ତ ନୁନ୍ ମିର୍ଚା ଚିଟକି କରି ଭାତ ଖାଇବା। ତାଙ୍କର ଦୁଃଖକେ ଦେଖିକରି ତାର୍ ମାନେ ମୁଇଁ ଗୁଟେ ଭାବିଥିଲି ଯେ ଦିନେ ଏନ୍ତା ଜିନିଷ୍ କରମି ଲୋକଙ୍କୁ, ତାର୍ ମାନେ ଇ ମିସ୍ତ୍ରୀ ଲେବର ଯେ ବି ଆସୁନ୍ ବିଜେପୁର ଏରିଆକେ, ତାର୍ ମାନେ କମ୍ ପଇସାରେ ସେମାନେ ଭଲ୍ ଖାନା ଖାଇପାରବେ। ଆଉ ଯଦି ପଇସା ଦେମା ବେଲେ ତ ବହୁତ ହଁ, ପଇସା ଦେଲେ ତ, ହଁ। ଯୋଉ ପଇସା ରେଟ୍ ହେଇଯିବେ, କିନ୍ତୁ 10 ଟଙ୍କାରେ ତାର୍ ମାନେ ଭାତ, ଡାଲି, ତରକାରୀ, ଖଟା, ଆଚାର, ତାର୍ ଖୁସିରେ ଖାଇକି ଯାଇପାରବେ। ଆଉ ତାଙ୍କର ପରିବାରକେ ବି କିଛି ପ୍ରେସର ନାଇଁ ପଡ଼େ। ତାର୍ ସକାଲୁ ଉଠିକି ତାଙ୍କର ରନ୍ଧା ବଢ଼ାକେ ଅଚିନ୍ତା, ତାଙ୍କର ପରିବାରରେ ବି ମାନେ ଖୁସି ପାଉଛନ୍। ମାନେ ଜଣେ ଥରେ ଖାଇଲା, ଆର୍ ଫେର୍ ଏକ୍ସଟ୍ରା ଭାତ ଯଦି ଖାଇବାର୍ କେ ଚାହେଲେ, ତାର୍ ଲାଗି ସୁବିଧା ଅଛେ କି ନା ସେଠି? ଏଇ ଜାଗାନ ତାର୍ ମାନେ ଥରେ ଭାତରେ ଦେଲେ ତ ଯେତ୍କି ଦିଆ ହଉଛେ, ଥରେ ସେମାନେ ତାର୍ ମାନେ ହୋଇଯିବେ, ମେକଅପ୍ ହେଇଯିବେ। କିନ୍ତୁ ଜଣେ ଜଣେ ବଡ଼ ଆହାର ତାଙ୍କର, ହଁ। ତ ସେମାନେ ଟିକେ ଅଧିକା ଭାତ ଖାଇବେ, ଅଧିକା ଖାଇବେ ବେଲେ ଅଧିକା 5 ଟଙ୍କା ଦେଉଛନ୍, ଆଉ ଫେର୍ କରୁଛନ୍ ସେମାନେ। ତାଙ୍କୁ ସବୁ ପ୍ରକାର ସୁବିଧା କରାହବ। ଟୋକନଟା ଆମର ମୋର୍ ବିଲ୍ ହିସାବେ ଟୋକନ ବନା ହେଇଛେ, ଏଇଟା ଯେନ୍ଟା କି ତାର୍ ମାନେ ଭାତ ଡାଲମା ଲିଖା ହେଇଛେ, ଭାତ ଡାଲମା ଲିଖା ହେଇଛେ, କିନ୍ତୁ କେନ୍ ଦିନ ତରକାରୀ, କେନ୍ ଦିନ ଖଟା ସବୁ ଦିନ ଦିଆ ହଉଛେ, କେନ୍ ଦିନ ତରକାରୀ, ଭାତ, ଡାଲ, ତରକାରୀ, ଖଟା, ଆଚାର ଦିଆ ହଉଛେ, କିନ୍ତୁ ଟୋକନରେ ଆମର ଥୋ ଭାତ ଡାଲମା। ବାସ୍ ଏଇଟା କି ତାର୍ ମାନେ ମୁଇଁ ଯେନ୍ଟା ତାର୍ ମାନେ ଫେସବୁକରେ ଛାଡ଼ିଛେ, ତାର୍ ମାନେ ଆମର ଯେନ୍ତି ହ୍ୱାଟ୍ସଆପରେ ଛାଡ଼ିଛେ ଗ୍ରୁପ ମାନକେ ଯେ ସେଟା ଭାତ ଡାଲମା ଲିଖିଛେ, ସେଥିର୍ଲାଗି ସେ ହିସାବେ ଟିକେଟଟା ଖାଲି ବଢ଼ି ଯାଇଛେ। ଇ 10 ଟଙ୍କିଆ ଟିକେଟରେ ଭାତ, ଡାଲମା, ତରକାରୀ, ଖଟା, ଆଚାର ଦିଆ ହଉଛେ, ଯେନ୍ଟା 10 ଟଙ୍କା। ଆଉ ଜଣେ ତ ମାନେ ଆସବା, ମୁଇଁ ଆମିଷ ଟିକେ ଖାଇସି ହେଲେ ଭଲ୍ ଲାଗତା, ସବୁଦିନ ସାଦା ଖାଇକି ମତେ ଅସୁବିଧା ହେଇଯାଉଛି ବୋଇଲେ ସେ ଅଣ୍ଡା ଖାଇବା, ତାକେ ଭାତ, ଡାଲି, ଭାତ, ଡାଲମା, ଖଟା ଆଉ ପ୍ଲସ୍ ଅଣ୍ଡା 25 ଟଙ୍କାରେ ସେ ଖାଇବା। ଦୁଇ, ତାପରେ 3 ନମ୍ବରରେ ଯଦି ଆମେ ଜଣେ ଯଦି ଚିକେନ ଖାଇମି ଇଚ୍ଛା ହେଲା, କେନ୍ ଦିନ କାହା ଟିକେ ଅଧିକା ପଇସା କମାନି ହେଇଗଲା, ଚିକେନ ଖାଇବାର ଚେଷ୍ଟା କଲା, ତାପରେ ତାକେ ଭାତ, ଡାଲି, ଚିକେନ ସବୁ ଦିଆହେବା 30 ଟଙ୍କାରେ। ଫେର୍ ଜଣେ ଯଦି ବୋଲବା କି ମୁଇଁ ଚିକେନ କଷା ଟିକେ ଖାଇମି, ଭଲ୍ ଲାଗତା, ଝୋଲ୍ ହେଇଯାଉଛି, ଅଡ଼ ହେଇଯାଉଛି, ତାହେଲେ ଚିକେନ କଷା, ଭାତ, ଡାଲି, ଖଟା ଆଉ ଚିକେନ କଷା ଖାଇବା ମାତ୍ର 40 ଟଙ୍କାରେ। ତାପରେ ଫେର୍ ଯଦି ବୋଲବା ଜଣେ ଚିକେନ ନାଇଁ ଖାଉଁ, ଚିକେନ ଅମକା ମଟନ ଟିକେ ଖାଇତା, ତାହେଲେ ଟିକେ ଟିକେ ସମସ୍ତଙ୍କ ଲାଗି ବନା ହେଇଛେ। ଯେନ୍ଟା କି ଏଇ ଜାଗାରେ ଭାତ, ଡାଲି, ଚିକେନ, ଏଇ ଭାତ, ଡାଲି, ଖଟା ଆର୍ ଆଚାର ପ୍ଲସ୍ ମଟନ ଦିଆହେବା 50 ଟଙ୍କା। ତାହେଲେ କମ୍ ବଜେଟରେ ତମେ ଜଣେ ତାର ମାନେ ସବୁ ପ୍ରକାର ଜିନିଷ ଖାଇ ପାରବା। ମୋର୍ ଦୁକାନକେ, ମୋର୍ ଇ ଜାଗାକେ, କାଉଣ୍ଟରକେ ଆସଲା ମାନେ କିଏ ବି ତାର ମାନେ ଜଣେ ହାତେ ପଇସା ନାଇନ ବିଲ୍ ବୋଲୁ, ମୋର୍ ପାଖେ ଆଜକା ପଇସା ନାଇନ, ସେ ଯେବେ ହେବା ତାର ଦେବା, କିନ୍ତୁ ଇନ ଖାଇ ପିଇକି ସେ ଅସୁବିଧା ଖାଇ ପିଇକି ଯିବେ। ଜଣେ ଆସଲେ ଫେରି କରି ନେଇଯିବେ। ଫେରି କରି ନେଇଯିବେ। ମୁଇଁ ଯେତେ ଦିନ ତକ୍ ଥିମି, ଯେତେ ଦିନ ତକ୍ ପାରୁଥିମି, ମୋର୍ ସଂସ୍ଥାଟା ଚଲଉଥିମି, ସେତେ ଦିନ ତକ୍ ଲୋକଙ୍କୁ ଖାଇବାର୍କେ ଦେମି। ଷ୍ଟାର୍ଟ ହେଇଥିଲା 50-60 ଜଣ ଆରମ୍ଭ ହେଇଥିଲା, ଇହାଦେ ପ୍ରାୟ ମୁଇଁ 200 ଜଣର ଟାର୍ଗେଟ କରିଥିଲି, ଇହାଦେ 250 ପ୍ଲସ୍ ହେଇଗଲେଣି। ହଁ, ଆମେ ବି ତ ପୁରା 500ଟା ଟାର୍ଗେଟ ଅଛି। ତାର 500 ଜଣ ଯେତିକି ଦିନ ବନା ହେଇଯିବେ, ସେଦିନ ମତେ ବହୁତ ଖୁସି ଲାଗବା। ବିଜେପୁର ଏରିଆରେ ତାର ମାନେ କିଏ ଅର୍ ତାର ମାନେ ଯେ ବିଜେପୁର ଗାଁକେ ଆସଲା ମାତ୍ରକେ ତାର ମାନେ କିଏ ବିଜେପୁର ନାଁ ପଡୁଥିବା। ବିଜେପୁରରେ ଆମେ ଆସିକି ତାର ମାନେ ଭୁକେ ମରିକି ନାଇଁ ଯିବା, ଆମେ ସେ ୱାର୍ଡରେ ତାର ମାନେ। ଆର୍ ଆମେ ବି ଦେଖିଛୁଁ, ବହୁତ ଜାଗା ଯାଇଛୁଁ, ଫାର୍ଷ୍ଟ ଟାଇମ୍ ଓଡ଼ିଶାରେ ଯେନ୍ତା କି ତାର ମାନେ 10 ଟଙ୍କାରେ ଏତ୍କି ଜିନିଷ୍ ଦେବାର୍ ପର୍ସନ୍ଟେ ନିଜେ କରବାରଟା ଗୁଟେ ବହୁତ ବହୁତ ଧନ୍ୟବାଦ ଆମର ଆଡ଼ୁ ବି। ଆଉ ଦେଖିପାରୁଛୁ ଯେନ୍ତା କି ଖାଇଲେ ବହୁତ ବି, ଆଉ ଏତ୍କି ଲାଇନ୍ ବି ଅଛନ୍ ଏଇଟା। ତ ଆଜ୍ଞା ମାନେ ବି ରେଗୁଲାର ଅଛନ୍, ସେ ଷ୍ଟୁଡେଣ୍ଟ ମାନେ ବି ରେଗୁଲାର ଅଛନ୍। ଦେଖ, ଏଇଟା ଭେଜରେ 10 ଟଙ୍କାରେ ରହୁଛେ। କାଣା କାଣା ରହବା ଖାଇଲା ବେଲେ ଦେଖମା। ଆଉ ଏଇଟା ନନ୍ ଭେଜ 40 ଟଙ୍କା। ଏଇଟା ବି ଦେଖମା। ତ ଆମେ ଟୋକନ ନେଇ କରି ଆସିଛୁ, ଏଣ୍ଡେ ସେଲ୍ଫ ସର୍ଭିସ। ଦେବେ ଆମକୁ। ଚାଲ। ଖାନା ଧରିକି ଟୋକନ ଚେଞ୍ଜ କରିଦେବି। ଆଉ ଖାନାରେ ଅଛି ଦେଖ, ଭାତ, କାଶ୍ମୀରୀ ଚାଉଳ, ଏଇଟା ଡାଲମା ରହିଲା, ଆଚାର ରହିଲା, ଲେମ୍ବୁ ଆଚାର ଯେନ୍ଟା, ଆଉ ଏଇଟା ତାକର ସବଜି, ଆଉ ସାଙ୍ଗେ ଲେଥା ଖଟା ଯେନ୍ଟା। ତ ଟେଷ୍ଟ କରୁନ୍, ଦେଖୁନ୍, 10 ଟଙ୍କାରେ ତ ଜଜ୍ କରବାର୍ ନାଇଁସି, ବାକି ଯେହେତୁ ତାକର ବହୁତ ବଢ଼ିଆ ରେସିପି ଆମେ ଦେଖଲା, ତ ଖାଏମା ଆଉ ଫିର୍ ଟେଷ୍ଟ ବି କର୍ମା ଆଉ ଦେଖମା। ଚାଉଳ ମସଲା ଡାଲମା ଭଲ୍ ଅଛେ। ସବଜି ବି ଭଲ୍ ଅଛେ। ଆଉ ଲେଥା ଖଟା ଯେନ୍ଟା, ମାନେ ଘରର୍ ପୁରା ଘରେ ବନାଲା ଭଲିଆ ଲାଗୁଛେ। ଆଉ ଇନୁ ଯେତେ ତମେ ଖାଇଲେ ବି ପେଟ୍ ଖରାପ ନି ହୁଏ। ଭୋଜି ଭାତରେ ଯୋଉ ରେଷ୍ଟୁରାଣ୍ଟରେ କି ହୋଟେଲରେ ଖାଇଲେ ମାନେ ପେଟ୍ ଗଡ଼ବଡ଼ ଲାଗ୍ସି, ପୁରା ହୋମମେଡ୍ ଆଇଟମ୍ ଭଲିଆ ଲାଗୁଛେ। ଆଉ ନିଜେ ବି ସେମାନେ ସେଲ୍ଫ ସର୍ଭିସ ଯେନ୍ଟା ଅଛି, ତାମାନେ ନିଜେ ବି। କେନ୍ତା ଲାଗୁଛେ? ଖାଇଲୁ, କେନ୍ତା ଲାଗୁଛେ? ଭଲ୍ ଲାଗୁଛେ? କାଣା କାଣା ଖାଇଲୁ? କାଣା କାଣା ଖାଇଲୁ? ତରକାରୀ, ଖଟା। ଆର୍ ଇଟା? ଇଟା କାଣା ଥିଲା? ଆଚାର। ଭଲ୍ ଲାଗୁଛେ? ନାଇଁ, ଆପଣ କେବେନୁ ଖାଇ ଆସିଲେନ? ହେଲାନ ଏଇଟା 6 ଦିନ ହେଲାନ। 6 ଦିନ ହେଲାନ। ହଁ। ଖାନା କେନ୍ତା ରହୁଛି? ଖାନା ବଢ଼ିଆ ରହୁଛେ, ସାଧା ଖାଉଛୁ, ମାଂସ ଭାତ ବି ଖାଉଛୁ, ବହୁତ ବଢ଼ିଆ ଲାଗୁଛି। ସାଧା କେତେ ଟଙ୍କା ରହୁଛି? ସାଧା 10 ଟଙ୍କା। ସାଧା 10 ଟଙ୍କା। ହଁ, ଆମେ ବି ତ ଦେଖି ପାରୁଥିମୁ, ଯେତେ ବି ଭଲ୍ ଲାଗୁ, ଥାଲି ନ ତ କିଛି ନି ରହବାର ଆପଣ। ନାଇଁ ରହବାର ଆଜ୍ଞା, ପ୍ଲସ୍ ଚାଉଳ। ହଁ। ଚାଉଳ ଯେନ୍ଟା କି ତାର ମାନେ ନି, ବିରିୟାନୀ ନୁ ଲାଗୁଥିବା ହେନ୍ତା ଚାଉଳ ମିଲୁଛି ଆମକୁ ଖାଇବାର ଲାଗି, ବହୁତ ବଢ଼ିଆ ଲାଗୁଛି। ହଁ। ହୋଟେଲ ମୂଲ ହେଲା ଦିନୁ ଆପଣ ଆସୁଛନ୍। ଖାନା କେନ୍ତା ରହୁଛି? ପୁରା ବହୁତ ବଢ଼ିଆ। ଭଲ୍ ରହୁଛି। ଆମର 10 ଟଙ୍କାରେ ଏନ୍ତା ଆହାର କିଏ ଦେଇ ନି ପାରବା ଆଜ୍ଞା। ହଁ। ବହୁତ ବଢ଼ିଆ। ବହୁତ ବଢ଼ିଆ ରହୁଛି। ଆମକୁ ପୁରା ବହୁତ ବଢ଼ିଆ ଲାଗୁଛେ, ବହୁତ ସୁକୁନ ଲାଗୁଛେ। ଆମେ ଘରୁ ଭାତ ଯେନ୍ ଧରିକି ଆସିଛୁ, ବାସି ଲାଗିଯାଉଛି ବୋଇଲେ ଆମେ ଏନୁ ଗରମ ଗରମ ପୁରା ଖାଇପାରୁଛୁ, ବହୁତ ବଢ଼ିଆ ଲାଗୁଛେ। ହଁ, ଠିକ୍ ଅଛି, ଧନ୍ୟବାଦ। ବହୁତ ବଢ଼ିଆ। ବେଲେ ଆଜ୍ଞା, ଆମେ ଦେଖଲୁ ସେଟା ଗୁଟେ ପୋଷ୍ଟର ଲାଗିଛେ, ଯେନ୍ଟା କି ଅଟୋର। ଆଜ୍ଞା। 30 ଟଙ୍କା ଭଡ଼ା, ସେଟା କେନ୍ତା? ସେଟା ତାର ମାନେ ସର୍ଭିସ ଦିଆ ହଉଛେ, ତାର ବିଜେପୁର, ମାଝିପାଲି, କେଟିପାଲି, କନ୍ଧରା, ଇ ଚାରିକଡ଼ ଗାଁରୁ ବିଜେପୁର ହସ୍ପିଟାଲକେ ତାର ମାନେ ରୋଗୀମାନଙ୍କୁ ନେବାର୍ ଲାଗି ମାତ୍ର 30 ଟଙ୍କାରେ ସେମାନଙ୍କୁ ପହଞ୍ଚେଇ ଦଉଛେ। ସେମାନେ ପହଞ୍ଚେଇ ଦଉଛେ, ଆଣି ଦଉଛେ। ଯେନ୍ଟାକି ତାର ମାନେ ଗର୍ଭବତୀ ମହିଳା ଛୁଆ ଜନ୍ମ ହେଲା ପରେ ଆମର୍ ଘରକେ ଯିବାର୍ ତାକୁ ଫ୍ରି ସର୍ଭିସ ଦଉଛେ ମୁଇଁ ମୋର୍ ତରଫରୁ। ହଁ। ଜାଗାଟା କେନ ଅଛି, ଯେନ୍ ଆପଣ ଖୋଲିଛନ୍? ଏଇଟା ବିଜେପୁର ମେନ୍ ବସ୍ ଷ୍ଟାଣ୍ଡର ସାଇଡ୍ରେ ଅଛି। ସାଇଡ୍ରେ ଅଛି। ଏଇଟା ତାର ମାନେ ବିଜେପୁର ବସ୍ ଷ୍ଟାଣ୍ଡର ତାର ମାନେ ଷ୍ଟେଟ୍ ବ୍ୟାଙ୍କ ରୋଡ, ବ୍ଲକ ରୋଡ ଯେନ୍ ଅଛି, ସେ ରୋଡରେ ଅଛି, ମେନ୍ ରୋଡରେ ଅଛି।